ଜୟ ମା ଲିଙ୍ଗେଶ୍ୱରୀ, ଜୟ ମା ମାଣିକେଶ୍ୱରୀ, ଜୟ ମା ଟୁକୁରି ବୁଢ଼ୀ, ଜୟ ମା ସରସ୍ୱତୀ। ତ hey guys, welcome back to my YouTube channel. ତ I Hope ସବୁ ଭଲ୍ ଥିବେ, ମୁଇଁ ଭଲ୍ ଅଛେଁ। ତ ବହୁତ ଦିନ ପରେ ଇଟା ମୁଇଁ ଭ୍ଲଗ୍ ଭିଡ଼ିଓ ବନଉଛେଁ। କାଁ ଯେ ବେଲେ ଆମର୍ ଘରେ କାମ୍ ଚାଲିଛେ, ଟିକେ ବିଜି ଟିକେ ରହିଯାଉଛେଁ। ତ ଆମର୍ ଘର୍ ବି ତମକେ ଦେଖା ନାଇଁ ହେଲା। ତ ଆମେ କାଲି ଦୁଆରେ ଥିଲୁ ଦୁଇ ଟ୍ରିପ୍ ଚିପ୍ସ, ଆଜି ଗୁଟେ ଟ୍ରିପ୍। ଫେର୍ ଏବେ ଆର୍ ଯିମୁ ମେଟାଲ୍ ଆନି, ମେଟାଲିଂ କର୍ମା ତଲେ, ଯେନ୍ଟାକି ଗାଡ଼ି ପାଖେ ଯିମା। ଏବେ ତ ଖାଇ ଆସିଥିଲୁ, ଆମର୍ ଦା ଏବେ ଖାଇକରି ଆସୁଛନ୍ ହେ ପାଖେ। ତ କାଣା କରବ ତା? ତ ଏବେ କଣ୍ଟିନ୍ୟୁ ଭ୍ଲଗ୍ ଛାଡ଼ବାକେ ଚେଷ୍ଟା କରବି। ଫୋନ୍ ବି ତ ଇଟା ବିଗି ପାରବ, ଆମର୍ ଫୋନ୍ ହାଲତ ଖରାପ ହେଇଯାଇଛେ। ତ ଦେଖ, ପୁରା ଗୋଟେ ଘିନମା, କେନ୍ ଫୋନ୍ ଘିନମା ଯେ କମେଣ୍ଟ କର। ଡ୍ରାଇଭର ଆମର୍ ଦା ଅଛନ୍ ଇନ, ଆମର୍ ଡ୍ରାଇଭର ଦା। ଆରୁ ଇଟା ବାହାରମା ଏବେ। ମୌସମ ଦେଖ ଖତରା ହେଇଛେ। ତ ଚାଲ ଗାଇସ୍, ଆମେ ରୋଡ୍ ନେ ଗଲେ ତମକେ ଦେଖାମା, ଚାଲ। ତ ଗାଇସ୍, ତ ଆମେ ବାହାରିଛୁଁ ବର୍ତ୍ତମାନ। ଏନ ଅଛତ୍, ତାକର୍ ଗାଡ଼ି ଲାଗିଛେ। ତ ଆମର୍ ଦା ଇଟା ସାଇଡ୍ ଦଉଛନ୍ ନା ଦା। ତ ଏମିତି ଏକା ଭ୍ଲଗ୍ ନା ଯୋଡ଼ି। ହାଏ। ଦେଖୁଛ ତ ଆମର୍ ଦା ହାଏ, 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 ହାଏ କରୁଛନ୍। ଏକା ସାଙ୍ଗେ ତିନି ତିନିଟା ଡ୍ରାଇଭର ବସିଛୁ। ତିନିଟା ଡ୍ରାଇଭର ବସିଛୁ। ଆଗୁ, ଆଗୁ। ତ ଗାଇସ୍, ତ ଆମେ ବର୍ତ୍ତମାନ କେଟି ଗଲୁ। ତ ଆଧାର କାର୍ଡଟା ନେଇ ତ ପଛ ଦେଖି ପାରବ ଏଇଟା। ଆମର ତ ଅଛି ଏନ। ଏଣ୍ଟ୍ରି କର୍ମା ଏ ବାଗେ। ତ ଦେଖି ପାରବ ଏଇଟା ଭିଉ, ଏଇଟା ମୁଦଲଗୁଡ଼ା ହେଲା। କିଏ କିଏ ଆସିଛ ବେଲେ କମେଣ୍ଟ କରବ ହେଲା। ଏନ ଏଟା ଆମର ସେ ପଟା ଲାଗିଛେ ତୁଲମା, ଏନ ଆମର ଗାଡ଼ି ଫେରେ ଅଛି ଯେ। ଠିକ୍ ଲାଗିଛେ। ହେଲା। ତ ବର୍ତ୍ତମାନ ଗାଇସ୍, ଫାଇନାଲି ପହଞ୍ଚି ଆମର ବ୍ୟାଗ୍ ଦେଖ ପୁରା। ମୁଲୁର ମୁଲୁର ହସି ଦେଉଛନ୍। ଏଇଟା ସେ ଗୋଦାମ ଘର ପୁରା ବନ୍ଦ ନା ହୋ। ଚାଲିଛେ ଏନ। ଆମର ଗାଡ଼ି ହେନ ଲୋଡ୍ କରବା। ତ ଦେଖାମା। ଆରୁ ଅପଡେଟ୍ ମାନେ ଦେମା ଏବେ। ଲୋଡ୍ କର୍ମା ଆମେ। ଚାଲ ଗାଇସ୍, ତମକେ ଗାଡ଼ି ଲୋଡ୍ ଦେବାଟା କ୍ଲିକ୍ କର୍ମା, ଚାଲ। ଏବେ ଗାଇସ୍ ଦେଖି ପାରବ, ଏବେ ଡାଲବା ହେନ। ଡାଲୁଛନ୍ ମେଟାଲ, ଦେଖି ପାରବ, ଆମର ତ ଛୋଟ ଛୁଆ ପରା ଏନ ବସିଛୁ। ଆମର ସେ ପଛ୍ ଗାଡ଼ି ବି ମେଟାଲ ଅଛେ, ବାକି ଆମରଟା ଭଲା ହେବା ବୋଲି ଆମରଟା ନଉଛୁ। ମସିନ୍ ଦେଖ ଗାଇସ୍, ଆମର ଡ୍ରାଇଭର ଟା ବି ହେନ କରି ଅଟକି ଯାଉଛେ। ଇଟା ସରଲା ପରେ ଆମର୍ କାମ୍ ବି ସରଲା, ଆମର୍ ଘର୍ ଦୁରା ବି ଦେଖବ ହେ। ଇଟା ଗୋଦାମ ହେବା ଚାଲେ, କାମ୍ ଚାଲିଥିଲା ଏଟା, ଏବେ ଟିକେ ବନ୍ଦ ହେଇଛେ। କାଁ କରବ ତା, ଏନ୍ତି ତ ଚାଲସି ନା କାମ୍ ଧାମ୍। ଗାଡ଼ି ମାନେ ଏନ ଅଛେ, ଅଧା ଗାଡ଼ି ସାଇଡ୍ ବି ଅଛେ ଏଇଟା। ଯିମା, ମୁନିଆ କରି ଯିମା ହେଲା। ତ ଆଉ ଗୁଟେ ଗାଡ଼ି ଆସୁଛେ ଇଆଡ଼ୁ। ଇଆଡ଼ୁ ଆଉ ଗୁଟେ ଗାଡ଼ି ଆସୁଛେ, ସେ ବି ନେବା, ମେଟାଲ କି ଚିପ୍ସ ନେବା ଯେ କହି ନି ପାରୁ। ତ ଆମରଟା ଲୋଡ୍ ସରଲା। ତ ଏବେ ଆରାମସେ ଯିମା ନ ଦା। ଆରୁ ଆମର ସବସ୍କ୍ରାଇବର ମାନେ କାଣା କହେବ? ଆଗେ ଗାଡ଼ି ବ୍ୟାକ୍ ଏଟା ସାଇଡ୍ ଲଗା ହୋ ଆରୁ। ବ୍ଲୁ ଡ୍ରାଇଭର। ତିନ୍ କେ ତିନ୍ ଡ୍ରାଇଭର ତ ଅଛୁ ନା ପୁରା। ଗାଡ଼ି କାଁ ଅସୁବିଧା ଚିନ୍ତା ନାଇଁ ନା। ତିନ୍ ଲୋକ ଅଛୁ। ବଦଲାଉତରା, ବଦଲା, ବଦଲା, ଉଠି ପାରୁଛୁ ନା ଦା। ଆରୁ ଇଟା ଆମର ମେଟାଲ ତ ଦେଖି ପାରବ ଇଟା। ତ ଆମ ଘରଟା ଦେଖାମା, ନାଇଲେ ବାଟେ ଘାଟେ ରଖମା, ଦିନ ଅଟକମା, ଦେଖାମା ହେଲା। ଆମର ଗାଡ଼ି ସାଫ ରଖୁଛେ। ଢେରେ ହେଲା ପରା ହଉଛେ। ଗୁନଗୁନିଆ ବଜାର ପଡ଼ିଆ ଏଟା। ଗୁନଗୁନିଆ ବଜାର ପଡ଼ିଆ ମସ୍ତ ଅଛେ। ଏନା ମଙ୍ଗଳବାର ବଜାର ବସସି। ଆର୍ କେବେ ଆସ୍ମା ଭ୍ଲଗ୍ ଗୁଟେ ବନାମା ଏଇ ଗାଁର। ହେଲା। ଗାଡ଼ି ଆସୁଛି ବହୁତ ଆଡ଼େ। ଚଲ। ଓକେ, ଚଲ, ଆମର ଗାଁ କାଟାକୁଟି ଦେଖାମା ହେଲା, ଚଲ, ତମେ ଯୋଡ଼ି ରହ। ହେ ଗାଇସ୍, ବର୍ତ୍ତମାନ ଆମେ କାଟାକୁଟି ଆମର ଘରେ, ହେଲା। ଆରୁ କାନ୍ତା କାନ୍ତା ଲାଗି କହ। କହେବାର ମନ ନାଇଁ କିଏ ବି ନି ନା, ତ ଗାଇସ୍, ବାଦଲିଆ ପାଗ କରିଛେ, କେନ୍ ବର୍ଷା ପାଗ କେନ୍ତା ଆଜି। ଏଟା ଚିପ୍ସ ଆମର, ଏଟା କାଁ ଏଟା? ଆମର କାମ କରି ତାକର କାମ ଆଗେ ସରଲା। ଆମରଟା ଫାଷ୍ଟ ବନିଲା, ତାକରଟା ପଛେ ବନିଲା, ସରିଗଲା। ଆମରଟା ତ ଅଛେ, ଆରୁ ଲାଗ୍ବା ହୋ, 5-6 ଦିନ ପରେ ଲାଗ୍ବା ବନାବାଟା। ଲାଗଲେ ବୋଲେ ମତେ ନି ଯିବାଟା। ରିଙ୍ଗଟୋନ୍ ଟିକେ ପଡ଼ିଛେ, ଆରୁ କାଣା କହେମି? ତ ଏଇଟା ଆମର ଏଇଟା ଦେଖିପାରବ, ଏମିତି ଏଇଟା ଅଛେ। ତ ଗାଇସ୍, ଭ୍ଲଗ୍ ନେ ଜୁଡ଼ି ରହ। ହଁ, ଗୁଟେ ଜିନିଷ ଦେଖବ, ଆମର ରାସ୍ତା ଟିକେ ଦେଖବ ହେଲା, କେନ୍ତା ହେଇଛେ ହେଲା। କିଏ କିଏ ଏମିତି ରାସ୍ତା ମାନେ ଏମିତି ଚାଲିଛ ବୋଲି କହେବ। ରାସ୍ତାକେ ଦେଖି ପାରବ ଏଇଟା। କାଦୋ ଉପରେ କାଦୋ ଅଛେ। ଏବେ ଟିକେ ପାଏନ୍ ଟିକେ ନି ମାରଲା ତ ଶୁଖି ଯାଇଛେ। ତ ଶୁଖା ଶୁଖା ପଡ଼ିଛେ ଗାଇସ୍। ଏଟା ପାଏନ୍ ଉଡ଼ା ଉଡ଼ା ଯାଉଛୁ ଆମେ। ତ ଏମିତି ଏକା ଚାଲୁଥିସୁଁ ନା ଆମେ। କାଦୋ ଏଟା କାଦୋ। ଆମର ଗୋଡ଼ ହାତ ମତେ ଦେଖ। ଏଇଟା ଆମର ଦା ଗୁଟେ ଦେଖ, ଯେନ୍ତା କି। ହଏ, ହଏ। ମୁଦଲଗୁଡ଼ା। ଏଟା ଆମର ରାସ୍ତାଘାଟ ଦେଖବେ, ଏନ୍ତା ହେଇଛେ ପୁରା। ଫେର୍ ବଟି ଗଛ ଗୁଟେ ଅଛେ ଇନ, ଉପରେ ଟେକା ଟେକି କରବା କେନ୍ତା। ଆମେ ତ ରାଜା ପୁରା ବସିଛୁଁ। ଆମର ତ ଆଖି ମୁଛି କେନ୍ତା ହବ। ଆମର ଘରଟା ହେଟା ଦେଖବା ନି କି? ଆମର ଘର ହେଟା। ତ ଗାଇସ୍, ଚଲ ତମକେ ଅନଲୋଡ କଲା ଦେଖ ଚାହଲା। ତ ଫାଇନାଲି ଗାଇସ୍, ଦେଖବେ ଆମର ଏବେ ବ୍ୟାକ୍ କରୁଛନ୍ ଗାଡ଼ିକେ। ମୋର୍ ପେଣ୍ଟ ବି ଢିଲ୍ ହେଇଯାଇଛେ। ଗାଡ଼ି ବ୍ୟାକ୍ କରୁଛନ୍ ଏଇଟା। ଏଇଟା ଆମର ଘର, ଏଇଟା ଦେଖବା ନି କି? ଗାଡ଼ି ବ୍ୟାକ୍ କରୁଛନ୍। ଆସ କାଟ, ଫୁଲ୍, ଫୁଲ୍ କାଟ। ଦୁଇ ଟ୍ରିପ୍ ଚିପ୍ସ ଏନେ ଗଦେଇଛୁଁ। ଏଇଟା ଦୁଇ ଟ୍ରିପ୍ ଚିପ୍ସ ଅଛେ, ଏନା ଗୁଟେ ଟ୍ରିପ୍। ହାଲିଆ ଖରାପ ହେଇଯାଇଛେ, ପୁରା ହାଲତ ଖରାପ। ଏଇ କେନ୍ତା ସଦେ ହଉଛେ ନାଇଁ। ଗାଡ଼ି ଚଲା ଲାଗେ। କିଏ? ସବୁ କଥା ତ କହିଦେ। ନାଇଁ, ଦେଖବେ ନା ତ। ଆସ। ଇ ଲାଇନ୍ କେ ଆନବ ନା, ଇ ଲାଇନ୍ କେ ଆନବ ନା। ହଁ, ଆସ, ଆସ। ଗାଡ଼ି କାଟୁଛନ୍ ଦେଖ ହେଲା। ଏଟା ଦେଖି ପାରବେ। କାଟଲା ନା, ହେ ଆଡ଼େ ପୁରା ଚାପି ହେଇଛେ। ତମେ ତ ଇ ବାଟେ କରବାର ଥିଲା। ଏତେ କୁଇ ଦେ, ଇ ବାଟେ କରବେ, ଇ ବାଟେ କରବେ। ବଡ଼ ଦା। ଲାଗଲା କି? ଏ ବାଟେ ଲାଗଲା। ଗପା ଅଛେ ଲାଙ୍ଗ ପଡ଼ି। କାଁ କରବା ଲାଗି? ଖପ୍ କାଟି ଦେଲା ଇଠୁ। ଏନେ ଆର୍ ଦବି ଗଲା ପୁରା ହେଇଯାଇଛେ ଏଇଟା। ହେ ବ୍ରେକ୍ ମାରୋ। ରପାନି ଆନୁ ନା, ବୁଝି ତ। ଚଲୋ। ଏଇ, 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 ଏଇ। ଏବାଟ ଲାଗ୍ସି। ଓଇ, ଓଇ, ଓଇ। ଘରକେ ଲାଗିଗଲା। ଘରକେ ଲାଗୁଛେ। ଆଗେ ନିଅ, ଆଗେ ନିଅ। ଘର ଆକ୍ଟି ବାକ୍ଟି ହେଇଯାଇଛେ। ଏ ବାଟେ କାଟ, ଏ ବାଟେ କାଟ, ଏ ବାଟେ କାଟ ଏବେ। ସିଧା କେ ଆସ ନା। ଦବି ଗଲା ନାଇଁ ବାଟେ। ଘରକେ ଲାଗିଗଲା। ଚଲବା। ଆସ। ଆସ। ଆସ, ଆସ। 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 ନାଇଁ ଦବେ, ନାଇଁ ଦବେ, ଆସ। ଆସ ନା, ଏବାଟେ ପଛକେ ଆସ ନା, ପୁରା ପଛକେ ଆସ ନା। ଗାଡ଼ି ଦବଲା ପରା ହେଇଯାଇଛେ। ଏ ଦେ, ବଡ଼ ଦା। ବଡ଼ ଦା। ବଡ଼ ଦା। ବଡ଼ ଦା। ମୁଡ଼ି ଘରକେ ସିଧା କର। ଏଇଟା। ଦବୁଛେ, ଦବୁଛେ। ଏ, ଗୁଟେ କାମ କର। ଏ ଦେ, ବଡ଼ ଦା। ବଡ଼ ଦା, ଉଠେଇ ଦିଅ ନା। ଉଠେଇ ଦୁ ନା। ଉଠେଇ ଦୁ ନା ଇନ। ଜଲଦି ତୁ ନାଇଁ ପାଖେ। ଗାଡ଼ି ଆଗକେ ତ ନି ହବାର। ଇନ କା ଉଲ୍ଟି ଦଉଛନ୍। ନାଇଁ ଉଲ୍ଟ ହେ। ମୁଇଁ ତ ହେ ଲାଇନ୍ କେ ହି କରି କରି ଆନ ବୋଲୁଥିଲି। କୁଇ ଦେ, ଝଟକା ଝୁଟକି ନି ମାରବେ ନା, କୁଇ ଦେ। ଝଟକା ଝୁଟକି ନି ମାରବେ, କୁଇ ଦେ। କମ୍ ଲୋଡ୍ ଯିବା କେନ୍ତା ଯେ? ଲୋ ନେ ପକା ହବ ଲୋ। ଲୋ ନେ ଦି 3 ନମ୍ବର ଗିୟର ଉଠା ହବ ଲୋ। ଲୋ ଚାପ। ଲୋ କର, 3 ନମ୍ବର ଚାପ, ଏଦିନର ପରେ କର। 3 ନମ୍ବର ଚିପ ଦେବ। ଗାଡ଼ିର ହାଲ। ତ ଗାଇସ୍, ଫାଇନାଲି ତ ଆମର୍ ଘର ଦୁଆର ତ ତମକେ ଏତ୍କି ବି ଦେଖେଇ ନି ପାରି। ତ କେନ୍ ଦିନେ ଫ୍ରି ହେଲେ ପୁରା ଦେଖେଇଦେମା। ତ ବହୁତ କାମ ଧନ୍ଦା ବିଜି ଥିଲି। ତ କାଁ କରବାର୍ ପଡ଼ବା, ତ ଏବେ କିଛି ନାଇଁ। ତ ବ୍ଲଗ୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ଫଲୋ କରିଦେବ। ଆରୁ ତୁମର ଭାଇକେ ସପୋର୍ଟ ଟିକେ କରବ। ତ ଆମର ଦା ଦେଖ, ଆମର ଡ୍ରାଇଭର ଦା, ଡ୍ରାଇଭର ଦା, ବଡ଼ ଦା। ହଁ। ଆଜି କେତେ ଟ୍ରିପ୍ ଦୁଆରଲ? ଆଜି ଚାର୍ ପାଞ୍ଚ ଟ୍ରିପ୍। ଆଜି ପାଞ୍ଚ ଟ୍ରିପ୍ ଦୁଆରଲୁ। ଆମେ ଦୁଇ ଲୋକ୍ ଦୁଆରଲୁ ଟ୍ରିପ୍ ପୁରା, ଆରୁ ତାପରେ ଏଦେ ହେ ମୋଟୁ ମଶାନ। ଏ ଦୁଇ ଟ୍ରିପ୍ ଦୁଆରଲା। ହେ ଦୁଇ ଟ୍ରିପ୍ ଦୁଆରଲା, କାଇଁ ଗଲାନୁ? ଏଦେ ମୋଲଡୁ। ଆଜି ସକାଳ ସକାଳ ତାକର ଖେତ୍ କେ ଗଲୁ ଆରୁ ସେ ଜଣେ ପଲା ଫିକା ଫିକି କରିଦେଲୁ। ସେ ଆମକେ ଶୁନ କାମ କୁମି ଶୁନି କରି ଲାଗି। ଆମେ ଯା ଦୁଇ ମାଲ ମୁଲା ଗୋଟେ ମାଗି ଦିଲା ତା କେନ୍ତା? ଏଟା ତ ମାଲ ମୁଲା ବି ମାଲ ବେଲେ ହେଟା ନି ଭାବ, ସେ ଥଣ୍ଡା ମାନେ ପିଇସୁଁ ଆମେ। ହଏ। ତ ହେ ଗାଇସ୍, ବ୍ଲଗ୍ ଏତ୍କି ଥିଲା। ତ ଆଉ ଗୋଟେ ମିଲମା ଆଉ ଗୋଟେ ନେକ୍ସଟ ବ୍ଲଗ୍ ନେ। ତ ବ୍ଲଗ୍ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଟିକେ କରବ। ତ ସବସ୍କ୍ରାଇବ୍ ଟିକେ କରିଦେବ ହେଲା, ବେଲ୍ ଆଇକନ୍ ଟିକେ ଦବେଇ ଦେବ। ଆରୁ କାଣା କରବ ତା? ଚଲୋ ଗାଇସ୍, ଏତ୍କି ଥିଲା। ଜୟ ମା ଲଙ୍କେଶ୍ୱରୀ।